ସମସ୍ତଙ୍କୁ ମୋର ଜୁହାର। ମୁଇଁ ଭୂପେଶ, କଭର ଜିଲ୍ଲାର ଫାଉଣ୍ଡର। ତ ଆପଣଙ୍କର ଯେନ୍ ଗୁଟେ ଇଚ୍ଛା ଥିଲା କି ଆମର୍ ପ୍ରିଣ୍ଟିଂ କେନ୍ତା ହେସି, କେନ୍ତା ଆମେ ଆପଣଙ୍କର ଅର୍ଡ଼ର ପ୍ରୋସେସ୍ କରସୁଁ, ଆଉ କେନ୍ତା ଆମର୍ ମାନେ ସବୁ ଅଲ୍ ଇଣ୍ଡିଆ ହୋମ୍ ଡେଲିଭରି ହେସି। ତ ଆଜି ଆମେ ସେ ସବୁ ଆମର୍ ପ୍ରିଣ୍ଟିଂ ପ୍ରୋସେସ୍ ଆଉ ସବୁ କେନ୍ତା ଆମର୍ ଚାଲସି, ଆଜି ଆମେ ଇ ବ୍ଲଗ୍ରେ ଆପଣଙ୍କୁ ସେ ସବୁ ଦେଖାମୁ, କେନ୍ତା ଆମର୍ କାମ୍ ଚଲୁଛେ। ତ ଭିଡ଼ିଓରେ ବନି ରହିଥାଉନ୍, ମୁଇଁ ସବୁ ଆପଣଙ୍କୁ ଗୁଟେ ବାଇ ଗୁଟେ ସବୁ ଦେଖାମି। ଷ୍ଟୋର୍କେ ଆମେ ଏଣ୍ଟ୍ରି କର୍ମା, ଇନୁ ଆମର୍ ଅଛେ ସବୁ ଷ୍ଟକ୍ ମାନେ, ଦେଖିପାରୁଥିବେ, ହାର୍ଡ଼ କେସ୍ର ସବୁ ଷ୍ଟକ୍ ମାନେ ଅଛେ ଇନୁ। ପ୍ଲେନ୍ କଭର୍ ଉପରେ ଆମର୍ ପ୍ରିଣ୍ଟିଂ ହେସି। ଏଇଟା ହାର୍ଡ଼ କେସ୍ ହେ, ଆଗକେ ଆମର୍ ସଫ୍ଟ କେସ୍ ଅଛେ, ଯେନ୍ଥିରେ ଆମର୍ ସଫ୍ଟ କଭର୍ ସବୁ ପ୍ରିଣ୍ଟିଂ ହେସି, ସେଟା ମାନେ ସବୁ ଅଛେ। ତ ଇ ରୁମ୍ ପୁରା ହାର୍ଡ଼ କେସ୍ରେ, ମାନେ ହାର୍ଡ଼ କେସ୍ର ଷ୍ଟକ୍ରେ ପୁରା ଭର୍ତ୍ତି ଅଛେ ସବୁଆଡ଼େ। ତ ଏଇଟା ଏଣ୍ଟ୍ରି ହେଲା, ଏବେ ଆଗକେ ଚାଲ, ଆମେ ସେକେଣ୍ଡ ରୁମ୍କେ ଯିମା। ସେକେଣ୍ଡ ରୁମ୍ରେ ଦେଖମା କାଣା କାଣା ଅଛେ ଆମର୍। ସେକେଣ୍ଡ ରୁମ୍ରେ ଆମର୍ ସବୁ ସଫ୍ଟ କଭର୍ର ଷ୍ଟକ୍ ମାନେ ଅଛେ। ଏଇଟା ପୁରା କଭର୍ ମାନେ ଆଏସି, ଯେନ୍ଟା ଆପଣଙ୍କର ମାନେ ଫୋନ୍ର ସେଫ୍ଟି ଲାଗି ଭଲ୍ ହେ, ସଫ୍ଟଟା, ଆଉ ପୁରା ଫୋନ୍କେ କଭର୍ କରି ରହେବା। ତ ଇ କଭର୍ ଉପରେ ଆମର୍ ସବୁ ପ୍ରିଣ୍ଟିଂ ଆଏସି, ଆଉ ଆପଣଙ୍କର ନିକେ ହୋମ୍ ଡେଲିଭରି ହେଇଯାଏସି। ତ ଏଇଟା ଆମର୍ ଦେଖିପାରୁଥିବେ, ଷ୍ଟକ୍ ଅଛି ପୁରା। ଆଉ ସବୁ ମଡ଼େଲ୍ର ଷ୍ଟକ୍ ମିଲିଯିବା, ପ୍ରାୟ ଆମକୁ 90% ମଡ଼େଲ୍ ଷ୍ଟକ୍ ଆଭେଲେବଲ୍ ରହେସି ଆମର୍ ପାଖେ। ଇଟା ସେ ମେସିନ୍ ଯେନ୍ଥିରେ ଆମର୍ ହାର୍ଡ଼ କେସ୍ ମାନେ ସବୁ ପ୍ରିଣ୍ଟିଂ ହେସି। ତ ଏବେ ଯିମା ଆମର୍ ଯେନୁ ସବୁ ସଫ୍ଟ କଭର୍ ପ୍ରିଣ୍ଟିଂ ହେସି, ସେ ଜାଗାକେ ଦେଖମା କେନ୍ତା ଆମର୍ କାମ୍ ଚାଲୁଛେ, କେନ୍ତା ଆମର୍ ମାନେ ସବୁ ଅଛନ୍, କେତେ ମେହନତରେ ଆପଣ କଭର୍ ବନଉଛନ୍ ଆଉ କେନ୍ତା ହୋମ୍ ଡେଲିଭରି ହଉଛେ, ସେଟା ଆମେ ସବୁ ଦେଖମା ଇହାଦେ। ତ ପହଲା ଦେଖମା ଆମର୍ ଯେନ୍ ଏଡ଼ିଟିଂ ସବୁ ହେସି, ଫଟୋ କଭର୍ ମାନେ କି ଯାହା ବି କଭର୍ ମାନେ, ତ ସେଟା ମାନେ ଦେଖମା। ତ ଏଇଟା ଆମର୍ ଦିନେଶ ଭାଇ, ଯେ ସବୁ ଆପଣଙ୍କର ଯେନ୍ ମସ୍ତ ମସ୍ତ କଭର୍ ମାନେ ଯାଉଛେ, ସବୁ ଏଡ଼ିଟିଂ ଯେ କରୁଛନ୍, ତାର୍ ପଛାଡ଼େ ଆମର୍ ଦିନେଶ ଭାଇର ହାତ୍ ଅଛେ। ହଁ, ବୋଇଲେ ଦେଖିପାରୁଥିବେ, ସବୁ ତାଙ୍କର ଏଡ଼ିଟିଂ ଇହାଦେ ବି ଚାଲିଛେ। ଏବେ ଟାଇମ୍ ହେଲା 2 ବାଜିଲାନ, ଫିର୍ ବି ସେ ହେତ୍କି ମେହନତ କରୁଛନ୍ ଆପଣମାନଙ୍କର ଲାଗି, କେନ୍ତା ଆପଣଙ୍କର କଭର୍ ପାଇପାରବେ। ଆଉ ଏଇଟା ଆମର୍ ଶରଣ ଭାଇ, ଯିଏ କି ଆମର୍ ସବୁ ହାର୍ଡ଼ କେସ୍ରେ ସବୁ ତାକର୍ ଏଡ଼ିଟିଂ ଚାଲସି ଆଉ ପ୍ରିଣ୍ଟିଂ କରସନ୍ ସବୁ। ତାପରେ ଇନ ସବୁ ଆପଣ କଭର୍କେ ମାନେ ମସ୍ତ କୋଟିଂ ମୋଟିଂ କରାହେସି, ଯେନ୍ତା କଭର୍ କଲର୍ ନାଇଁ ଛାଡ଼ବା, ସେ ସବୁ ବାବଦେ ଧ୍ୟାନ କରାହେସି। ଏଇଟା ଆମର୍ ସେ ମେସିନ୍ ହେ, ଯେନ୍ ମେସିନ୍ରେ ଆପଣଙ୍କର ସଫ୍ଟ କଭର୍ ମାନେ ସବୁ ପ୍ରିଣ୍ଟିଂ ହେସି, ଆଉ ହେତ୍କି ଭଲ୍ କ୍ୱାଲିଟି ପାଇପାରସନ୍। ତ ଆମର୍ କଭର୍ ପ୍ରିଣ୍ଟିଂ ସରିଗଲା ଇହାଦେ, ଆଉ ତାପରେ ଆମର୍ ଯେନ୍ କଭର୍ ଯେନ୍ ହୋମ୍ ଡେଲିଭରି ହେସି, ସେଥିରେ ଆମର୍ ଆଡ୍ରେସ୍ ଚିପକା ହେସି। ତ ଆଡ୍ରେସ୍ କେନ୍ତା ବାହାରସି, ସେଟା ବି ଆମେ ଦେଖମା ଇହାଦେ। ପ୍ରୋସେସ୍ ଚାଲିଛେ ଆମର୍ ଆଡ୍ରେସ୍ ବାହାର କରବାର୍, ପ୍ରୋସେସ୍ ବି ଚାଲୁଛେ। ଆଉ ସିଆଡ଼େ ଆମର୍ ଭାଇ ଦେଖୁଛ, କୋଟିଂ ବି କରୁଥିବେ କଭର୍ ମାନକେ, ଆଉ ଏଟା ପ୍ରିଣ୍ଟିଂର ପ୍ରୋସେସ୍ ଚାଲିଛେ ସବୁ। ଆଡ୍ରେସ୍ ବାହାରିଗଲା ଆମର୍, ଏବେ ଆମେ ଆଡ୍ରେସ୍କେ ଚିପକେଇ ଦେମା। ତାପରେ ଏଠି କଭର୍ ପ୍ୟାକ୍ କରିଦେମା, ଯେନ୍ କଭର୍ ପ୍ରିଣ୍ଟ ହେଇଛେ। ଦେନ୍ ପାର୍ସେଲ୍ ରେଡ଼ି। ଏଟା ଆପଣ ସିଧା ଆପଣଙ୍କର ଘରେ ପାଇବେ, ହୋମ୍ ଡେଲିଭରି ହେଇଯିବା।